ହାଇ ଏଭ୍ରିୱାନ୍, କେନ୍ତା ଅଛନ୍ ସଭେ? ୱେଲକମ୍ କରୁଛେଁ ଆପଣମାନକେ ଫିର୍ ସେ ଗୁଟେ ମୋର୍ ନୂଆ ବ୍ଲଗ୍ ଭିଡ଼ିଓ ଥି। ଆଜି ଆମେ କର୍ମା ଦେଶୀ କୁକୁଡ଼ା ଚିକେନ୍ ପାର୍ଟି, ଘରେ ହିଁ ହେବା। ତ କେନ୍ତା କରି ହେବା, କାଣା ହେବା, ତୁମକେ ଦେଖଉଛେଁ, ମୁଇଁ ଏକା ସବୁ କର୍ମି। ତ ବ୍ଲଗ୍ ସାଙ୍ଗେ ବନିଥ ଗାଇସ୍। ତ ଗାଇସ୍, ଏବେ ମୁଇଁ ଫିଲହାଲ ୟୁଟ୍ୟୁବ୍ ଷ୍ଟୁଡ଼ିଓ ଚେକ୍ କଲି ବୋଲେ ଭାଇ ଗୁଟେ କମେଣ୍ଟ କରିଛନ୍ କି ଚିକେନ୍ ଉପରେ ଭିଡ଼ିଓ ଆସୁ। ତ ଫିଲହାଲ ଆଜି ଆସୁଛେ ଏକା ଭାଇ, ଚିକେନ୍ ଉପରେ, ଦେଶୀ କୁକୁଡ଼ା ଚିକେନ୍ ଉପରେ ଆସୁଛେ ଭିଡ଼ିଓ। ତ ଦେଖି ପକାବ ଆଉ ଫିର୍ ଥରେ କମେଣ୍ଟ କରବ। ଆଉ ନୂଆରେ ଚ୍ୟାନେଲରେ ବ୍ଲଗ୍ ଦେଖୁଛ, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ ଆଉ ଦିଲ୍ ସେ କମେଣ୍ଟ କରବ। ତ ଚାଲ, ତମ ସ୍କ୍ରିନସଟ୍ ଲଗେଇଦେମି ଭାଇ, ଭିଡ଼ିଓ ସାଙ୍ଗେ ଜୁଡ଼ି ରୁହ। ତ ଗାଇସ୍, ଆଜି କର୍ମା ଆମେ ଦେଶୀ କୁକୁଡ଼ା ଚିକେନ୍ ପାର୍ଟି। ତ ଆମ ଘରେ ହିଁ ହେବା, ତ ଚାଲ ଦେଖୁଥ କେନ୍ତା ଲାଗ୍ବା କେନ୍ତା ନାଇଁ, ତମକେ ଦେଖଉଛେଁ। ତ ଗାଇସ୍, ଇ କୁକୁଡ଼ାର ଭୁରକୁଟି ଦେଖି ପାରୁଥିବ, ମଲା ପରେ ବି ପୋଜ୍ ଦଉଛେ। ଆଉ ମାଂସ କଟିଂ ହେଇଗଲାନ। ଆଉ ପିଆଜକେ ପୁରା ଲାଲେ ଲାଲ ଆଉ ଟମାଟରକେ ଲାଲେ ଲାଲ କରା ହଉଛେ। ଓ ମାଇ ଗଡ୍, ପୁରା ପୁରି ହେଇଗଲାନ, କଡ଼ା ଦିଶୁଛେ ପୁରା ଲାଲେ ଲାଲ ମାଂସ ତ। ତ କେନ୍ କେନ୍ ଲାଲଚି ଅଛ, ଖାଇ ଆଇବ ଗାଇସ୍ ଆମ ଘରକେ। ଓ, ଉଖଲି ଗଲାନ ପୁରା, କଡ଼ା ଦିଶୁଛେ ପୁରା। The next day. ତ ଗାଇସ୍, ଇ ବ୍ଲଗ୍ରେ ଏତ୍କି ଥିଲା। ଯଦି ବି ବ୍ଲଗ୍ ଭଲ୍ ଲାଗିଥିବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ତ ମିଶମା ଗୁଟେ ନେକ୍ସଟ ଭିଡ଼ିଓରେ ଫିର୍ ଥରେ।